ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ଗୁରୁବାର, ପଡ଼ିଯିବୁ। ଆଉ ଆଜି ନିକେ ଇଶାର ଏକ୍ଜାମ୍ ଅଛେ, SST। ଆଉ ସେ ସକାଲୁ ଗଲାନ ଏକ୍ଜାମ୍ ଦେଇ। ତ ଚଣ୍ଡୀକେ ଉଠେଇ କରି ଏଇଟା ମୁଇଁ ବ୍ରଶ୍ ସବୁ କରି ସାରିଲିନ। ଚାଲ, ତଲକେ ଯିମା, ଚାଲ। ବାଇ କରମି ଯା, ହାଇ କରିଦେ। କେନେ ଏଇଟା ଆପ୍ରି ହେଇଛେ କାଲିଟା। ବାପା ଆଇଲେନ। ବାପା କେତେବେଲେ ତାର୍ ବାପା ଆସବା ଆଉ ତାର୍ ବାପା ସାଙ୍ଗେ ବୁଲି ଯିବା, ସେ ଚିନ୍ତାରେ ସେ ଖାଲି ଅଛି। ଆଉ ସକାଲୁ ଉଠୁନ୍ ସାର୍ ବୁଲି, ଆପି, ଆଲୁ ଚାଲିଛେ ନ ତାର୍। ଆଉ ମୁଇଁ ଏଇଟା ମୋର୍ କାମ୍ ଧାମ୍ ସବୁ ସରିଲାନ, ହେଁ? ହଁ, ଖୁଲିଲେ ମିର। ଆଉ କାମ୍ ଧାମ୍ ସବୁ ସାରିଲେନ, ପୂଜା ପୂଜି ସବୁ। ତାପରେ ତଲକେ ଯିବା ଟାଇମ୍ ହେଇଗଲାନ, 10 ବାଜିବା। ବୋଇଲେ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ସବସ୍କ୍ରାଇବ୍ କରିଦେବେ। ରଖି ଏଇଟା ହାମୁନ୍ ରଖିଦେଇଥା, ଏଟା ହାବୁ କଲା ବେଲେ ମାଖବୁ। ହାମୁନ୍, ମାମୁନ୍ର ହାବୁନ୍ ନା ବେଟା। ସେଟା ନା, ସାଙ୍ଗ ଟିକେ ତଲେ, ଟିକେ ଛୁଇଁବାଟା ନାହିଁ, ଧରବାଟା ନାହିଁ। ଧରିଥା, ସମ୍ଭାଳି ପାରବୁ ନା, ତୁ ତ ବଡ଼ ହେଲୁ ନା। ଏମିତି ଥିଲେ କେତେ ସୁନ୍ଦର ଖାଇବାକୁ ଖାଉଥିଲି। ନାଇଁ ମାଉସୀ, ଆମେ ଖାଇଲୁ ଏବେ। ଏଟା କଣ୍ଡେଇ ଡ୍ରେସରେ, ଏଟା କଣ୍ଡେଇ ଡ୍ରେସରେ। ଦାଦା ବୋଲି ଦେଖୁଛେ, ଦେଖ। ଦେଖୁଛି। ଦେଖ। ଦେଖ। ସାଙ୍ଗ ହେବି ବୋଲଛେ। ଖାଇବ ପକା, ଦେ। ସାଙ୍ଗ ହେବି ବୋଲଛେ, ସାଙ୍ଗ। ବାବୁକେ ଦେଖୁଛି, ବାବା ବୋଲୁଥିବା। ହଏ, ହଏ। ପୁରା ଏନ୍ତା ଦିଶୁଛେ କିନି ବାବୁ ଦୁଇରେ ବୁଲା। ସୁବିଧା ତ ମତେ ଦେଲା ଖାଇବା, ମୁଁ ବେଟାକୁ ଦେବି, ତାକୁ ସେଠୁ କରିଦଉନାହାନ୍ତି। ଖ, ତମେ ବି ଗୁଟେ ଖ। ନାଇଁ, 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 ତାକୁ କହୁଛି। ନାଇଁ, ତମେ ବି ଗୁଟେ ଖ, ଅଛେ। ତାହେଲେ ଖ, ଗୁଟେ ଖ। ଏ ମା, ମତେ ଦେଖିକି ହସବା। ଏ ଘରେ ନିକେ ଆମେ ରେକର୍ଡ ଥିଲା ବେଲେ ମୁଇଁ ସେ ରୁମରେ ରହିବାର। ଏ ରୁମରେ ମୁଇଁ ରହିବାର। ଆମେ ଦୁଇଟା ଝିଅ, ଏ ରୁମରେ ତିନିଟା ଝିଅ, ଆଉ ସେ ରୁମରେ ପାଞ୍ଚଟା ଝିଅ। ଓହୋ। ଓ, ରେକର୍ଡ ଟାଇମ୍। ହଁ, ତୁ ସେଠି ବସ, ତୁ ସେଠି ବସ, ତୁ ସେଠି ବସ। ଆମର୍ ବାବୁ କେଡ଼େ ହେଇଗଲାନ ଦେଖୁନ୍, ଆଉ ମା ଘରେ ତ ହେନ ଅଛନ୍, ବାପା ବି ଇଟା କାଲି ରାତିରେ ଗଲେନ। ବେଲେ ଆପଣମାନେ ହେନର୍ ଭିଡ଼ିଓ ଦେଖିପାରବେ, ମୁଇଁ ତାହାକେ କହୁଥିଲି ଭିଡ଼ିଓ ଟିକେ ଟିକେ ପଠାବୁ ବୋଲିକିରି। ଆଉ ହେନେ ସବୁ କ୍ୱାର୍ଟର ପାଇଛନ୍, କ୍ୱାର୍ଟରରେ ଅଛନ୍। ଏଇଟା ତିନ୍ ମହଲା କି ଚାର୍ ମହଲା ଉପରେ ଏଇଟା ଏଇ କ୍ୱାର୍ଟର ମିଲିଛେ। ମୁଇଁ ବି ନି ଦେଖବା, ଆମେ ତ ନି ଯିବାର୍ ତାଲି। ତାପରେ ଏଇଟା ନୂଆ ଖଟ୍ ଗୁଟେ ବି ଘିନିକରି ଆନିଛନ୍, ନୂଆ ଖଟ୍, ନୂଆ AC, ଗଦି, ସବୁ ନୂଆ ଜିନିଷ୍ ଇଥର ଅମିତ ଘିନିଛେ। ଅମିତ ପାଖେ ପଇସା ପତର ପୁରା ଜିରୋ ହେଇଯାଇଛେ ଇ ମାସେ। ଆଉ ନିକେ ହେଟା, କ୍ୱାର୍ଟର ଘର ତ ଜାନିଥିବେ କେନ୍ତା ଥିସି। ଆଉ ଆମେ ବି ଇନେ କ୍ୱାର୍ଟରରେ ରହୁଥିଲୁ ଯେତେବେଲେ ବାପା ରିଟାୟାର ନି କଲା ବେଲେ, ମୋର୍ ବିହା ଆଗରୁ, ବିହା ଆଗରୁ ନାଇଁ, ବିହା ଝୁନିର ବି କ୍ୱାର୍ଟର ହିଁ ହେଇଛେ ସବୁ। ଆଉ ଭଲ୍ ଲାଗ୍ସି, ଆଉ କେଭେ ଯିମୁ ଯେ କିଏ ଜାନେ ଆମେ ବି ଦିନେ। ଆଉ ସୁଭି ହେଟା ଭିଡ଼ିଓ ପଠେଇଥିଲା, ଆଉ ଛାଡ଼ିଦେବ ନାନୀ ବୋଲିକିରି। ଆଉ ହେଟା ମାଉସୀ ଘର ହେଟା ବୁଲି ଆସିଛନ୍, ବାବୁକେ ଦେଖି ଆସିଛନ୍। ବେଲେ ହେଟା ଦେଖୁନ୍, ଆଜି ରନ୍ଧା ବଢ଼ା ଦେଖୁନ୍, ଏଇଟା ଘାଣ୍ଟ ତରକାରୀ ବନେଇଛେଁ, ଯେନ୍ଟା କି ମୁନଗା, ଝୁନଗା, ମାଖନ୍, ବାଇଗନ୍ ସବୁ ଦେଇକରି। ଆଉ ଏଇଟା ମାଖନ୍ ଫୁଲ୍ ଭଜା, ସେଟା ଲାଷ୍ଟରେ ଭଜା ଭାଜମୁ। ଆଉ ଦହି କାକେର୍ ହେଇଗଲାନ, ଦାଏଲ୍ ହେଇଗଲାନ, ଶାଗ୍ ହେଇଗଲାନ। ଆଉ ଇଟା ନିକେ ନାନୀ ଭାଜୁଛନ୍ ତାୱା ଭଜା, ବାଇଗନ୍ ଭଜା ଇଟା ଭାଜୁଛନ୍। ଆଉ ବାପା ବେଲେ ଆଜିର୍ ଭିଡ଼ିଓ ମୁଇଁ କହୁଛେଁ, ଏଇଟା ଆଜି ରାତି ଯିବେ। ବେଲେ ହେଟା ନିକେ ବାପା ହେଟା ଖାଇ ଆସିଲେନ। ଆଉ ରିସା ହେଟା ଉତ୍ପାତ ହଉଛେ ହେଟା, ଆଉ ତାର୍ ସାବୁନ୍ ଧରିକରି, ଆଉ ସାବୁନ୍ ହେଟା ବାପା ଦୁଇଟା ଆନିଦେଲେ ବେଲେ ସାବୁନ୍ ହାବୁ କରମି ବୋଲିକରି ହେଟା ଉତ୍ପାତ ହଉଛେ। ଆଉ ଇଶାକେ ହେଟା କହୁଥିଲି ଯା, ଦୁଇ ଲୋକ ଗାଧବ ଯାଅ ବୋଲିକିରି। ଆଉ ବାପା ଦେଖୁନ୍ ଇଆଡ଼େ ଏଇଟା, ବାପାକେ ଖାଇବାକେ ଦେଇଦେଲିନ, ଆଉ ଇଶା ଆଉ ରିସା ବାଥରୁମରେ ଗାଧୁଛନ୍। ଆଉ ଏଇଟା ମୁଇଁ ପାଏନ୍ ମାନେ ଥିଲା, ପାଏନ୍ ଟିକେ ଫିଲ୍ଟରରୁ ଭରମି ଦୁଇ ତିନି ବୋତଲ ବୋଲିକିରି ଏଇଟା ବୋତଲ ମାନେ ନେଇକରି ପାଏନ୍ ଭରି ଦଉଛେଁ। ଆଉ AC ଭିତରେ ରଖିଦେଲେ ନିକେ ପାଏନ୍ ଟିକେ ଥଣ୍ଡା ରହେସି ବେଲେ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ବାପା ଖାଇକରି ଗଲେନ, ଆଉ ଇଶା ରିସା ଦୁଇ ଲୋକ ଖାଇସାରିଲେନ। ଆଉ ଏଇଟା ଫେର୍ ତାଙ୍କର୍ ଲାଗି ଫେର୍ ଏଇଟା ଆଲୁ ଭଜା ବସେଇଛେଁ। ଆଉ ଏଇଟା ରଖିଛେଁ ଚିପ୍ସ, ଆଉ ଏଇଟା ଅଟା ଫ୍ରିଜରେ ଥିଲା ଯେ ଏଇଟା ବାହାର କରିଦେଇଛେଁ। ଏଇଟା ଛୋଟ ଛୋଟ ତିନିଟା ରୁଟି ବନେଇଦେମି। ଆଉ ଏ ଆସଲେ ଇଗିରି ଗରମ ଗରମ ଖାଏସନ୍। ମାନେ ଯାଉଛେଁ ହେତେ ରିସାକେ ଶୁଆମି ଯାଉଛେଁ ଚଣ୍ଡୀକି। ଆମର୍ ପାନି ବୋତଲ ଦିନକ 4ରୁ 5 ଲିଟର ପାଏନ୍ ଯେନ୍ତା କରି ହେଲେ ବି ପିଇବେ। ଇସା ତ ଶୁଇଲାନ ବି, ଆଉ ଇତାକେ ଦେଖ। ଇହାଦେ 2:30 ବାଜଲାନ, ଆଉ ନି ଆଇବାର୍ ତାଲି, ହେଁ। ଆଉ ମୁଇଁ କେତେବେଲେ ଆସବେ, କେତେବେଲେ ଖାଇବେ ଯେ କେ ଜାନେ। ଇ ଲୋକ୍ ଶୁଇ ବସି ବି ନି ପାର ପୁରା। ରୁଟି ବନେଇ ଦଉଛେ, ଟିକେ ସେ ରଖି ଦଉଛେ, ନିଜେ ବାଢ଼ି ବୁଢ଼ା କରି ଖାଇବେନ। ଦୁଇ ଛୁଆ ଶୁଇ ସାଇଲେନ ସେମାନେ। ଇହାଦେ ଦେଖୁନ୍, ରୁଟି ବନେଇ ଦେଇଛେଁ, ଆଲୁ ଭଜା ତ ଅଛେ, ଆଉ ହେଟା ଚିପ୍ସ ଅଛେ, ଆଉ ନିକେ ବାକି ସବୁ ନିଜେ ବାଢ଼ି ବୁଢ଼ା କରି ଖାଇବେନ। ଆସବା ନି ତାଲି, ମୁଇଁ ଯାଉଛେଁ ଶୁଇମି। ଆଉ ଇସା ରିସା ଦୁଇ ଲୋକ ଶୁଇଲେନ। 3 ବାଜବାକେ ଆଉ 10 ମିନିଟ୍ ଅଛି। ଖରା ଦେଖୁନ୍, ଖରା ଦିନେ ବି କିଏ ଏନ୍ତା ବୁଲୁଥିସି ଯିବା କି ଜାନେ। କାଁ କାମ୍ କରୁଛନ୍ ଯେ। ଦୁଇ ଲୋକ ଶୁଇଛନ୍। ଲାଇଟ୍ ଲିଭେଇ ବି ଦେଇଛେ। ଆଉ ଏଇଟା ନିକେ ମୁଇଁ ଇଭିନିଂ ୱାକ୍‌ରେ ଆସିଥିଲି, ପାର୍କକେ ଚାଲି। ତ ଇନୁ ଫିରଲା ବେଲେ ମତେ ଆଜି ମୋମୋସ୍ ଆନିଦେବ ବୋଲିକିରି ଇଶା କହିଥିଲା। ତାର୍ ଲାଗି ଇଟା ମୋମୋସ୍ ଅର୍ଡ଼ର କରିଛେଁ, ଆଉ ନାଇଁ ଦେବାର୍ ତାଲେ ବୋଲିକିରି ଇଟା ଚୌକିରେ ବସିଥିଲି ଆଉ ଭିଡ଼ିଓ ଟିକେ ବନାସି ବୋଇଲି। ଆଉ ଏଇଟା ଦେଖୁନ୍, ଆମର୍ ପାର୍କ ପାଖେ ବହୁତ ବଢ଼ିଆ ଏଇଟା ସେ ଯେନ୍ ତନ୍ଦୁରୀ ମୋମୋସ୍ ମିଲସି। ତାପରେ ଏଇଟା ତଲର୍ ରନ୍ଧାବଢ଼ା ଟାଇମ୍ ଷ୍ଟାର୍ଟ ହେଇଗଲା। ଆଉ ଏଇଟା ଇଶା ଆଉ ରିସା କରିକିରି କଫି ବନଉଛନ୍, ଆଉ ଯେନ୍ ଦାଏଲ୍ ଯେନ୍ ନି ଘୁଟସନ୍, ତାହେଲେ ହେଥିରେ ନିକେ ଏଥିରେ ଗୁରସ୍ ଟିକେ, କଫି, ଚିନି ଟିକେ ଦେଇକରି ନିକେ ପୁରା ଏନ୍ତା ଘୁଟି ଦେବେ ବେଲେ ପୁରା ମସ୍ତ ପୁରାପୁରି ଫେପଲ୍ ହେଇଯାଉଛେ। ଆଉ ସେଥିରେ ଗୁରସ୍ ଦେଇକରି ଏଇଟା ଆୟୁଷର ବୁଦ୍ଧି ଏଇଟା। ଆଉ ଦିନକ ମାନେ କେତେ ଥର କଫି ଆଉ ଚାହା ପିଉଛନ୍ ଯେ ହିସାବ ବି ନିନ। ଆଉ ଏଇଟା କଫି ବନଉଛନ୍ ଏଇଟା। ଆଉ ଇଟା ଆଜିର ଡିନର୍ ବେଲେ ଆଜି ହଉଛେ ନାଇଁ, ବନ୍ଧାକୋବି ପରଟା ହଉଛେ ଘରେ ଆଜି। ଆଉ ନିକେ ଇଟା ତରକାରୀ ଇଆଡ଼େ ଆଲୁ ତରକାରୀ, ଆଲୁ ଭଜା ବସା ହେଇଛେ। ଆଉ ଇଟା ବନ୍ଧାକୋବି ପରଟା ହେଇଗଲେ ତ କିଛି ଟେନସନ୍ ନାଇଁ, ଚଟନି ଟିକେ ବାଟିଦେଲେ ବି ହେଇଯାଏସି। ତ ଇଟା ପହଲା ନିକେ ବନ୍ଧାକୋବିକେ କାଟି କରି, ଭାଜି କରି, ତାପରେ ଯାଇକରି ଇଟା ଥଣ୍ଡା ହେଲା ପରେ ସେଟା ପରଟା ବନଉଛୁଁ। ଆଲୁ ଟିକେ ଖାଇଦେ। ଆଲୁ ଟିକେ ଖାଇଦିଅ, ଖଣ୍ଡିଆ ଖାଇଦିଅ। ଦୁଇ ହାତେ ଖାଇ ସକ ତମେ। ଖାଇଲୁ। ଏ ଇଶା, ହଁ। ତୁଇ ଖାଇଲୁ? ଖାଇଲି। ଯା, ମାଗି, ମାଗି, ମାଗି। ଦେଖ, ତାନୁ ଟିକେ ଶିଖ ରେ କିଛି। ମାମୁ, ନାଇଁ ରେ। ଖା ବେଟା, ଖାଇଦେ ତ ଫିନିଶ କର। ହଁ। ବୁଦ୍ଧିମାନ ହେବା, ଦୁଇ ଜଣ ବୁଦ୍ଧିମାନ ହେବେ। ଏଟା ବୁଦ୍ଧି ସବୁ ନଷ୍ଟ। ଏଟା ତୋର ହେଟା ବୁଦ୍ଧି ଯା। କେତେ ଟଙ୍କା ଶିଖେଇଛେ ମୁଇଁ? ଦାଦା, ତୋର ହେଟା ବୁଦ୍ଧି ଯା। ତୋର ବି ହେଟା। नजर ना लगे। ବୁଝଛୁ? ବୁଝି ଠିକ୍ ଅଛି। ଯାଅ, ପକାବାର୍ ନାଇଁ, ଏନ୍ତା। ଚିନ୍ତା ନାଇଁ। ରିସା ସିଆଡ଼େ ଖାଉଛେ, ଇଆଡ଼େ ଏଇଟା ନିକେ ମିକ୍ସଚର୍ ଆଉ ଇ ଗାଁଠିଆ, ବିସ୍କୁଟ୍, ବ୍ରେଡ଼୍ ଥିଲା ସବୁ। ବେଲେ ଏଇଟା କୁକୁରମାନଙ୍କର ଲାଗି ଏଇଟା ଉତରେଇକି ତଲକେ ଆନିକି ରଖିଥିଲି, ଏଇଟା ଦଉଛେଁ। ଆଉ ଏଇ କୁକୁର ଖାଉଛେ ନିକେ, ତାର୍ ଡରେ ଆର୍ ବାକିଟା ମାନେ ପାସ୍କେ ବି ନି ଆସି ପାରବାର୍। ହେଟା ଅଛନ୍ ଚାର୍ ପାଞ୍ଚଟା, ବାକି ନିକେ ଇ ପାସ୍କେ ଆସିଲେ ସେ ପୁରା ଏନ୍ତା ଭୁକା ଭୁକୁଛେ ଯେ ନିକେ ବାକିଟା ମାନେ ଆସିକି ଡରିକିରି ଖାଇ ନି ଆସବାର୍। ଏଇଟା ବାହାରେ ଏଇଟା ଅଛୁଁ, ପବନ ବି ମସ୍ତ ମାରୁଛେ ଏଇଟା। ଏଡ଼େ ଏଡ଼େ ଥିଲେ ପୁଷିଥିଲା ବେଲେ। ଏଇ, ଆ, ଆ, ଆ। ଆ, ଆ, ଆ। ଦେଖୁନ୍, କବାଟ ଦେଇଦେଲେନ, 10 ବାଜିଛେ। ଆଉ ଏଟା ଖାଇବାଟା ଧରିକରି ଆସୁନ। ଚାଲ୍, କଲେ କଲେ ଚାଲ୍। କଲେ କଲେ ଚାଲ୍, ଉପରକେ ଦେଖ। ଆଉ ଏଟା ପରଟା, ବନ୍ଧାକୋବି ପରଟା, ଆଉ ଆଲୁ ଝୁନଗା ଭଜା, ଆଉ ଚଟନି। ଏଟା ଦି ବାପ ଝି ଲାଗି ରାନ୍ଧିଛେ, ମୁଇଁ ତ ରାତିରେ ଖାଇବାର୍ ନି। ଚାଲ୍, ଚାଲ୍, ଚାଲ୍। ଓ ଦାଦା କାଲି ଆସବେ ଦାଦା। ଟାଇଟ୍। ଓ କବାଟ ଦେଇଦେଲେ। ହଁ, ଦାଦା ଆସଲେ ଫୋନ୍ କରବେ ଯେ ମାମୁନ୍‌କେ, କବାଟ ଖୁଲ, କବାଟ ଖୁଲ, ଆସିଗଲି ବୋଲବେ ନା ବେଟା। ହାପ, ଚାଲ୍, ଦିଦି କାଁ କରୁଛେ ଦେଖମା, ଚାଲ୍। ଖାନା ପିନା ରଖିଦେସି। ଏ ମାମା, ଖାଇବୁ ଆ? ଇଶା, ଖାଇବୁ ଆ? ହେଟା ଏତେ ଖୁସାମତ କରବାକେ ପଡ଼ୁଛେ ଖାଇବାର୍ ଲାଗି। ଆଉ ଆମର ଆଉ ଗୋଟେ ପାସ୍ତା ବନେଇଥିଲା, ପାସ୍ତା ଖାଇ ଦଉଛେ। ଆଉ କାଁ ଭୋକ୍ କରବା ଖାଇବା ହେଲେ।